ଗୁଡ୍ ମର୍ଣ୍ଣିଂ ଷ୍ଟୁଡେଣ୍ଟ। ତୁମେମାନେ ସବୁ କେନ୍ତା ଅଛ? ସଭେ ଭଲ୍ ହେଇକିରି ଥିବ ବୋଲି ମୁଇଁ ଭାବୁଛେଁ। ତ ଆମେମାନେ ତ ସବୁଦିନ ଅଲଗା ଅଲଗା ଖାନା ଖାଉଛୁଁ, ସବୁଦିନ ସମାନ ଖାନା ନାଇଁ ଖାଏବାର୍। ଆରୁ ଇ ଯାହା ବି ଖାନା ଖାଉଛୁଁ, ସବୁଥି ସ୍ୱାଦ୍ ସମାନ ହେ କେଁ? ସବୁ ସମାନ ଲାଗ୍ସି କେଁ? ସବୁ ସମାନ ନାଇଁ ଲାଗୁଥିବା। କେତେଟା ମିଠା କରୁଥିବା, କେତେଟା ଜିନିଷ୍ ଆମିଲ୍ କରୁଥିବା, ଆର୍ କେତେଟା ନୁନିଆ ଲାଗୁଥିବା, ଆର୍ କେତେଟା ଖାର୍ ଖାର୍ ଲାଗୁଥିବା। ତ ଆଜିର୍ ଆମେ ପଢ଼ମା 7 କ୍ଲାସ୍‌ର 3 ନମ୍ବର ପାଠ, ଅମ୍ଳ, କ୍ଷାର ଓ ଲବଣ। ଅମ୍ଳ, କ୍ଷାର ଓ ଲବଣ। ତ ତୁମେମାନେ କଞ୍ଚା ଆମ୍, ଲେମ୍ବୁ, ତେତେଲ୍, ପାତଲଘଣ୍ଟା, ଦହି, ନୁନିଆ ଆଚାର୍ ଆରୁ ଲେଥା ଖାଇଥିବ। ଇ ସବୁ ଜିନିଷ୍ ଆମର୍ ଟୁଣ୍‌କେ କେନ୍ତା ଲାଗ୍ସି? ଇ ଯେନ୍ ଯାହା ଯାହା ଜିନିଷ୍ କହେଲି, ଲେମ୍ବୁ, ପାତଲଘଣ୍ଟା, ଦହି, କଞ୍ଚା ଆମ୍, ତେତେଲ୍, ଲେଥା, ଇଟା କେନ୍ତା ଲାଗ୍ସି? ଆମିଲ୍ କରସି। ଆମର୍ ଯେନ୍ ଯେନ୍ ଜିନିଷ୍ ମାନେ ଆମେ ଖାଏସୁଁ, ଯେନ୍ଟା ଆମର୍ ଟୁଣ୍‌କେ ଆମିଲ୍ କରସି, ସେଟାକେ ଆମେ ଅମ୍ଳ ବୋଲି କହେସୁଁ। ଅମ୍ଳ, ଯେନ୍ଟା ଆମର୍ ମୁହଁକେ ଆମିଲ୍ କରସି। ଆର୍ ଇ ଅମ୍ଳ ୱାର୍ଡଟା କିନୁ ଆସିଛେ, ତୁମେମାନେ ଜାନିଛ? ଇ ଅମ୍ଳ ୱାର୍ଡଟା ଲାଟିନ୍ ଶବ୍ଦ ଏସିଡସ୍ ନୁ ଆସିଛେ, ଯାର ଅର୍ଥ ହଉଛେ ଖଟା। ଇ ଅମ୍ଳ ୱାର୍ଡଟା ଆମର୍ ଲାଟିନ୍ ଶବ୍ଦ ଆସିଡସ୍ ନୁ ଆସିଛେ, ଯାର ଅର୍ଥ ହଉଛେ ଖଟା। ତ ଇଟା ତ ଗଲା ଆମର୍ ଯେନ୍ ଯେନ୍ ଜିନିଷ୍ ଆମିଲ୍ ଲାଗ୍ସି ଆରୁ ସେଟା କେନ୍ତାକିରି ଆମିଲ୍ ଲାଗ୍ସି, ସେ ବାବଦରେ ଆମେ ଜାନ୍ଲା। ଇ ଯେନ୍ଥି ଅମ୍ଳ ଥିବା ସେ ଜିନିଷ୍ ଆମକୁ ଆମିଲ୍ କରବା। ତ ଇଟା ଜାନ୍ଲା ଆମେ ଅମ୍ଳ କାଣେ। ତାପରେ ଆମେ ଆସ୍ମା କ୍ଷାରକେ। ତୁମେ ତ ଦେଖିଥିବ, ବରା ସିଙ୍ଗଡ଼ା ଛାନ୍ଲା ବେଲେ କି ଆମର୍ ଘରମାନକେ ତୁମେମାନେ ଶିକାର୍ ଝୋଲ୍ କରୁଥିବ, ଶିକାର୍ ସିଝାଲା ବେଲେ ଗୁଟେ ସୁଢ଼ା ବୋଲି ଗୁଟେ ଜିନିଷଟେ ଦିଆହେସି। ତ ସେଟା କେବେ ତୁମେ ଚାଖି ଦେଖିଛ କେଁ? ସେଟା କେନ୍ତା ଲାଗ୍ସି ଟିକେ ଚାଖି ଦେଖବ। ସୁଢ଼ା, ସେଟା ଧୋବଟା ଥିସି ଆର୍ ହାତେ ଯଦି ଏନ୍ତା ରେନ୍ଥବ ବେଲେ ସେଟା ଚିକନ୍ ଲାଗ୍ସି, ପୁରା ଚିକନ୍ ଲାଗ୍ସି, ପାଲିସ୍ ଲାଗ୍ସି। ତ ସେଥିର୍ ଟେଷ୍ଟ କେନ୍ତା ଜାନିଛ? ସୁଢ଼ାର ଟେଷ୍ଟ, ସୁଢ଼ା ଆମର୍ ମୁହଁକେ ଖାର୍ ଖାର୍ ଲାଗ୍ବା। ସେଟା କେନ୍ ହେଲେ ଖାର୍ ଖାର୍ ଲାଗ୍ସି? ସେଥିରେ କ୍ଷାର ଥିସି। ସୁଢ଼ାଟା ଆମର୍ ମୁହଁକେ ଯଦି ଖାଇ ଦେଖବ, ଟିକେ ଚାଖି ଦେଖବ ବେଲେ ଖାର୍ ଖାର୍ ଲାଗ୍ବା। ସେଟା ସେଥିରେ କ୍ଷାର ଥିସି। ଆର୍ ଇ ଖରା ମାସେ ତୁମେମାନେ କୋଲ୍ଡ ଡ୍ରିଙ୍କସ୍ ପିଉଥିବ, ହେ କୋଲ୍ଡ ଡ୍ରିଙ୍କସ୍ ଥି ବି କ୍ଷାର ମିଶା ହେଇଥିସି, ବେଲେ ସୁଢ଼ା ମିଶା ହେଇଥିସି। ହେଥିର୍ ଲାଗି ପୁରା ଆମେ ଯେନ୍ କୋଲ୍ଡ ଡ୍ରିଙ୍କସ୍ ମାନେ ଯେନ୍ ପିଇସୁଁ, ଯେନ୍ତା ତୁମର୍ Sprite, Thums Up, Pepsi, Coca Cola, ଦେଖବ ପିଇଲେ ପୁରା ହାଉ କରସି ମୁହଁକେ। ତ ଇଟା ହଉଛେ ଆମର୍ ଅମ୍ଳ ଆର୍ କ୍ଷାର। ଆରୁ ନୁନ୍ ତ ଜାନିଛ, ଆମେ ନୁନ୍ କେନ୍ସି ବି ଜିନିଷ୍ ଥି ଯଦି ନାଇଁ ଲଗାମା, ସେ ଖାନା ଯେତେ ଭଲସେ ରାନ୍ଧିଥିଲେ ବି ସେଟା ସ୍ୱାଦ୍ ନାଇଁ କରେ। ନୁନ୍ ତ ଆମେ ଖାଉଛୁଁ, ନୁନିଆ ହିଁ ଲାଗ୍ସି, ତୁମେ ଜାନିଛ। ଯେନ୍ ଲବଣ ଯେନ୍ଟାକି କହୁଛ, ଏଟାକେ ଆମେ ନୁନ୍ ବୋଲି କହେସୁଁ ଆମର୍ ଲୋକାଲ୍ ଲାଙ୍ଗୁଏଜ୍‌ରେ। ଆର୍ ନୁନ୍‌ର ସ୍ୱାଦ୍ ତ ଜାନିଛ, ନୁନିଆ ହିଁ ଏ। ଆମକୁ ନୁନିଆ ନୁନିଆ ଲାଗ୍ସି। ତ ଆମେ ଯେନ୍ ଜିନିଷ୍ ମାନେ ଚାଖି ପାରସୁଁ, ସେଥି ତ କେନ୍ଥି ଅମ୍ଳ ଅଛେ, କେନ୍ଥି କ୍ଷାର ଅଛେ, ଆର୍ କେନ୍ଥି ଲବଣ ଅଛେ, ସେଟା ଜାନି ପାରମା। ବାକି ଏନ୍ତା କେତେଟା ଜିନିଷ୍ ଅଛେ, ଯେନ୍ଟା କି ଆମେ ଚାଖି ନାଇଁ ପାରୁଁ, ଆମେ ଖାଇ ନାଇଁ ପାରୁଁ, ଏନ୍ତା କେତେଟା ଜିନିଷ୍ ଅଛେ। ଆଉ ତ ସେଟାକେ କେନ୍ତା କରି ଆମେ ଜାନ୍ମା ଯେ କେନ୍ଥି କ୍ଷାର ଅଛେ, କେନ୍ଥି ଅମ୍ଳ ଅଛେ, ଆଉ କେନ୍ଥି ଲବଣ ଅଛେ ଯେ? ଯେନ୍ ଜିନିଷଟା ଇ ଅମ୍ଳ, କ୍ଷାର, ଲବଣକେ ଚିହ୍ନି ପାରସି, ଜାନି ପାରସି, ସେଟାକେ କୁହାଯାଏସି ସୂଚକ। ତ ଆମର୍ ପ୍ରକୃତିରେ ତ ଅନେକ ଜିନିଷ୍ ଆମେ ପାଇପାରସୁଁ, ଆଉ ଯେନ୍ ଜିନିଷ୍ ପ୍ରକୃତିନୁ ଆଇଛେ, ସେଟାକେ ଆମେ ପ୍ରାକୃତିକ ପଦାର୍ଥ ବୋଲିକରି କହେସୁଁ। ତ ହେନ୍ତା କେତେଟା ପ୍ରାକୃତିକ ପଦାର୍ଥ ଅଛେ, ଯେନ୍ଟା କି ଆମର୍ ଅମ୍ଳ କେ, କ୍ଷାରକେ ଆର୍ ଲବଣକେ ଚିହ୍ନି ପାରବା, ସେ ସବୁ ଜିନିଷକେ ଆମେ ପ୍ରାକୃତିକ ସୂଚକ ବୋଲିକରି କହେମା। ପ୍ରାକୃତିକ ସୂଚକ ଇମାନେ ଆମକୁ ଚିହ୍ନାବେ, ଆମେ ବିନା ଚାଖି କରି ଇମାନେ ଆମକୁ ଚିହ୍ନାବେ ଯେ କେନ୍ଟା ଅମ୍ଳ ଏ, କେନ୍ଟା କ୍ଷାର ଏ ଆଉ କେନ୍ଟା ଲବଣ ଏ ବୋଲିକରି। ତ ପ୍ରାକୃତିକ ସୂଚକରେ ପହଲା ଯାଏସି ତୁମର ଲିଟମସ୍। ଲିଟମସ୍ ବୋଲିକରି ଗୁଟେ ଜିନିଷଟେ ଅଛେ। ଆରୁ ଆମର ଇନୁ ଆମର ଆଖେ ପାଖେ ତୁମେ ଦେଖୁଥିବ, ମନ୍ଦାର ଫୁଲ ଗୁଟେ ପ୍ରାକୃତିକ ସୂଚକ ଆଏ, ଆଉ ହଲ୍ଦି ବି ଗୁଟେ ପ୍ରାକୃତିକ ସୂଚକ ଆଏ। ଆଉ ଇ ପ୍ରାକୃତିକ ସୂଚକ ମାନେ ଯେନ୍ ଅଛେ, ଇଏ ଲିଟମସ୍ ହେଲା, ମନ୍ଦାର ହେଲା, ହଲ୍ଦି ହେଲା, ଇମାନେ ମାନେ ଇ ଆମର ଅମ୍ଳ କ୍ଷାରକେ ଚିହ୍ନବାର୍ ଲାଗି ଆମେ କେନ୍ତା ଜାନି ପାରମା? ଇମାନେ ମାନେ ତାକର କଲର୍ ବଦଲେଇ ଦେବେ। ଲିଟମସ୍ ଟା ତାର କଲର୍ ଅମ୍ଳ ନିକେ ଯଦି ଗୁଥମା ବେଲେ ତାର କଲର୍ ବଦଲି ଯିବା, ମନ୍ଦାର ଟା ବି ତାର କଲର୍ ବଦଲାବା, ହଲ୍ଦି ଟା ବି ତାର କଲର୍ ବଦଲାବା। ହେନ୍ତା କ୍ଷାର ଦ୍ରବଣରେ କେନ୍ତା ହେବା, ଆରୁ ଆମର ନୁନିଆ ପାନିରେ କେନ୍ତା ହେବା ଯେ ଆମେ ଦେଖମା। ଆଉ ଇ ଲିଟମସ୍ କାଗଜଟା କେନୁ ବନିଥିସି ଜାନିଛ? ଲାଇକେନ୍ ବୋଲି ଗୁଟେ ଜିନିଷଟେ ଅଛେ, ଏଟା ଗୁଟେ ଉଦ୍ଭିଦ ଏ। ଲିଟମସଟା ଲାଇକେନ୍ ବୋଲି ଗୁଟେ ଉଦ୍ଭିଦ ଅଛେ, ସେନୁ ଲିଟମସ୍ କାଗଜ ବନିଥିସି। ତୁମେ ତ ଜାନିଛ, ଆମର କାଗଜଟା ସବେଇ ଘାସ, କଟଙ୍ଗ ବାଉଁଶରୁ ଆମର କାଗଜ ତିଆର ହଉଛେ। ତ ହେନ୍ତା ଇ ଲିଟମସ୍ କାଗଜଟା ବି ଲାଇକେନ୍ ବୋଲି ଗୁଟେ ଉଦ୍ଭିଦ ଅଛେ, ସେଥିରୁ ଇ ତିଆର ହଉଛେ। ମାନେ ଯେନ୍ ପାତିତ ଜଲ ବୋଲିକିରି କହେସନ୍, ପାତିତ ଜଲ ବେଲେ ଆମର ଡିଷ୍ଟିଲ୍ ୱାଟର। ଆମେ ଯଦି ଗୁଟେ ଗ୍ଲାସରେ ଡିଷ୍ଟିଲ୍ ୱାଟର ନେମା, ଗୁଟେ ଗ୍ଲାସରେ ଡିଷ୍ଟିଲ୍ ୱାଟର ନେମା, ଆଉ ଇ ଲିଟମସ୍ କାଗଜକେ ବୁଥମା ବେଲେ ସେଟା କେନ୍ତା ହେବା? ଲିଟମସ୍ ପେପରକେ, ଇଟା ମନେକର ଲିଟମସ୍ କାଗଜ ଏ, ଇଟା ବୁଥମା ବେଲେ ଇ ଲିଟମସ୍ କାଗଜର ରଙ୍ଗ କେନ୍ତା ହେବା ଜାନିଛ? ଇତାର ଲିଟମସ୍ କାଗଜର ରଙ୍ଗ ପିଙ୍କ କଲର ହେବା, ଯେନ୍ଟା କି ଇନୁ ବହିଥି ପାଟଲ ରଙ୍ଗ ବୋଲିକିରି କହୁଛନ୍। ଦେଖ, ଯଦି ଆମେ ଗୁଟେ ଗ୍ଲାସରେ ଅମ୍ଳ ନେଇଛୁଁ ଆର୍ ତୁମର ଲିଟମସ୍ କାଗଜକେ ବୁଥମା ଇ ଅମ୍ଳ ପାଏନ୍ ଥି ବେଲେ ଇତାର ରଙ୍ଗ କେନ୍ତା ହେବା ଜାନିଛ? ଲାଲ ରଙ୍ଗ ହେବା, ରେଡ୍, ଯେନ୍ଟା କି ନାଲି ବୋଲିକରି କୁହାହଉଛେ, ପୁରା ଲାଲ ହେଇଯିମା ଲିଟମସ୍ କାଗଜଟା। ବେଲେ ଯେନ୍ଥି ଆମେ ଲିଟମସ୍ କାଗଜ ବୁଥମା, ଯଦି ଲାଲ ହେଇଯିବା ବେଲେ ସେଥି ଅମ୍ଳ ଅଛେ ବୋଲିକରି ଆମେ ଜାନମା। ଆର୍ ଯେନ୍ଥି ପିଙ୍କ କଲର ଅଛେ ବେଲେ ସେଥି ଡିଷ୍ଟିଲ୍ ୱାଟର, ଡିଷ୍ଟିଲ୍ ୱାଟର ବେଲେ ସବୁଥିରୁ ଭଲ୍ ପାନି ଯେନ୍ଟା କି କହେସନ୍, ବୋଟଲରେ ଯେନ୍ ଆଏସି ଡିଷ୍ଟିଲ୍ ୱାଟର। ଆଉ କ୍ଷାରରେ କେନ୍ତା ହେବା? କ୍ଷାରରେ ଯଦି ଆମେ ଲିଟମସ୍ ପେପରକେ ବୁଥମା, ଇଟା କେନ୍ତା ହେବା? ବ୍ଲୁ କଲର ହେବା, ବ୍ଲୁ କଲର ହେଇଯିବା, ନୀଲ ରଙ୍ଗ ହେଇଯିବା। ତ ପ୍ରକୃତିନୁ ତ ଆମେ ବିଭିନ୍ନ ପ୍ରକାର ଜିନିଷ୍ ପାଉଛୁଁ, ଆଉ ଯେନ୍ଟା ପ୍ରକୃତିନୁ ଆସୁଛେ ସେଟାକେ ଆମେ ପ୍ରାକୃତିକ ପଦାର୍ଥ ବୋଲି କହୁଛୁଁ। ଆଉ ସେ ପ୍ରାକୃତିକ ପଦାର୍ଥରେ କେନ୍ କେନ୍ ଅମ୍ଳ ଅଛେ ବା କେନ୍ କେନ୍ ଏସିଡ୍ ଅଛେ ଯେ ଆମେ ଇନୁ ଜାନମା। ଭିନେଗାର, ଭିନେଗାର ବୋଲେ ଆମେ ଇଟା ଆଚାର୍ ଥି ବ୍ୟବହାର କରାହେସି, ଆଚାର୍ ବନାଲା ବେଲକେ ଆମେ ବ୍ୟବହାର କରସୁଁ। ତ ଭିନେଗାରରେ ଏସିଟିକ୍ ଅମ୍ଳ ଅଛେ ବା ଏସିଟିକ୍ ଏସିଡ୍ ଅଛେ। ଆର୍ ଆମର୍ ଯେନ୍ ପିମ୍ପୁଡ଼ି, ଜନ୍ଦା, ମହୁମାଛିର ଶୁଣ୍ଢ ବେଲେ ଚାଟି ଚାବଲେ କେନ୍ତା ଲାଗ୍ସି ତ ଜାନିଥିବ, ଜଲି ପୁଡ଼ି ଯାଏସି। ମହୁମାଛି ଯାହାକେ ମାରିଥିବା ସେ ଜାନିଥିବା, ଆଉ ବି ଟେକର୍ ଯଦି ଲେଛେଇଥିବା କେନ୍ତା ଲାଗ୍ସି ଯେ ସେ ଜାନିଥିବା। ତ ଇମାନେ କାଣା କରସନ୍, ତାକର୍ ଯେନ୍ ଶୁଣ୍ଢ ଯେନ୍ ବୋଲସନ୍, ଶୁଣ୍ଢରେ ଫର୍ମିକ୍ ଏସିଡ୍ ଛାଡ଼ି ନେସନ୍, ଯେନ୍ଟା କି ଆମର୍ ଯେନ୍ ଜାଗାରେ ଆମକୁ ଚାପସନ୍ ସେ ଜାଗା ପୁରା ଜଲି ପୁଡ଼ି ଯାଏସି। ଆରୁ କମଲା, ଲେମ୍ବୁ, କମଲା ବୋଲେ ଯେନ୍ଟା କି ଆମେ ଫଲ୍ ବୋଲି କହୁଛୁଁ, ଆର୍ ଲେମ୍ବୁ ବୋଲେ ତ ଲେମ୍ବୁ ହିଁ ଏ। ଲେମ୍ବୁରେ କାଣା ଥିସି? ସାଇଟ୍ରିକ୍ ଏସିଡ୍ ଥିସି। ଦହିରେ ଲାକ୍ଟିକ୍ ଏସିଡ୍ ଥିସି। ଆଉ ପାଲଙ୍ଗ ଶାଗରେ ଆମର୍ ଅକ୍ଜାଲିକ୍ ଏସିଡ୍ ଥିସି। ଆଉ ଅଏଁଲା ତ ତମେ ଖାଇଥିବ, ଅଏଁଲାରେ ଆସ୍କର୍ବିକ୍ ଏସିଡ୍ ଥିସି। ଆଉ ତେତେଲ୍, ଅଙ୍ଗୁର, କଞ୍ଚା ଆମ୍, ଇ ସବୁରେ ଟାର୍ଟାରିକ୍ ଏସିଡ୍ ଥିସି। ତ ଇ ସବୁ ଯେନ୍ ଜିନିଷ୍ ଆମକୁ ସୋର୍ ରଖବାର୍ ଲାଗି ପଡ଼ବା, କେନ୍ତି କେନ୍ ଏସିଡ୍, କେନ୍ତି କେନ୍ ଅମ୍ଳ ଥିସି ଯେ। ଆଉ ଆର୍ ଅତକା ଆମେ ଆର୍ ବଡ଼ କ୍ଲାସ୍ ମାନକେ ପଢ଼ମା, ଆଉ କେଁ କେନ୍ତି କେଁ କେଁ ଏସିଡ୍ ଥିସି ଯେ। ତ ଇହାଦେ ଆମେ ଦେଖମା କେତେଟା ପ୍ରାକୃତିକ ଉତ୍ସ ଆର୍ ସେଥି କେନ୍ କେନ୍ କ୍ଷାର ଥିସି ଯେ। ତ ଚୂନ ପାଣିରେ କାଣା ଥିସି? Calcium hydroxide. Calcium hydroxide. ଇତାର ଆମେ ତ ଆଗରୁ ପଢ଼ିଛୁଁ, ପ୍ରତୀକ ସଂକେତ। ତ ଇତାର ସଂକେତ ମାନେ ତୁମେ ନିଜେ ବାହାର କରାବ। କାଚ ସଫା କରିବା ଦ୍ରବଣ। କାଚ ଯେନ୍ ଆମେ ସଫା କରସୁଁ, ନା ଗାଡ଼ି ମଟର ମାନକେ ଯେନ୍ କାଚ ମାନେ ଲାଗିଥିସି, ସେଟାକେ ସଫା କରବାର୍ ଲାଗି ଗୁଟେ ଲିକ୍ୱିଡ ବ୍ୟବହାର କରସି, ସେଟାକେ କୁହାଯାଏସି କାଚ ସଫା କରିବା ଦ୍ରବଣ। ଆର୍ ସେଥିରେ କେନ୍ କ୍ଷାର ଥିସି? ଏମୋନିୟମ ହାଇଡ୍ରୋକ୍ସାଇଡ୍ ବୋଲି, ଏମୋନିୟମ ହାଇଡ୍ରୋକ୍ସାଇଡ୍। ଇ ସବୁଥି ସଂକେତ ମାନେ ଟିକେ ଆଜି ଲେଖିନେବ ବେଲେ ଜଲ୍ଦି ସୋର୍ ହେବା। ସାବୁନ୍, ଆମେ ଯେନ୍ ମାଖସୁଁ ସାବୁନ୍ କି କପଡ଼ା ସଫା କରବାର୍ ସାବୁନ୍, ସେଥିରେ କାଣା କାଣା ଥିସି? ସେଥିରେ ସୋଡିୟମ ହାଇଡ୍ରୋକ୍ସାଇଡ୍ ଥାଇପାରେ, ନାଇଁ ତ ପୋଟାସିୟମ ହାଇଡ୍ରୋକ୍ସାଇଡ୍ ଥାଇପାରେ। ତ ସାବୁନରେ ସୋଡିୟମ ହାଇଡ୍ରୋକ୍ସାଇଡ୍, ପୋଟାସିୟମ ହାଇଡ୍ରୋକ୍ସାଇଡ୍ ଇ କ୍ଷାର ଥିସି। କ୍ଷାରକେ ଆମେ ଇଂଲିଶ ଥି ବେସ୍ ବୋଲି କହେସୁଁ। ସେଟାକେ ଯେନ୍ତା ଏସିଡ୍ ବୋଲି କହେସୁଁ, ଇଟା କ୍ଷାରକେ ବେସ୍, BASE, ବେସ୍ ବୋଲି ଆମେ କହେସୁଁ। ତ ପ୍ରତିଅମ୍ଳ ବଟିକା, ଆମର ଯେନ୍ ଏସିଡ୍ ହେଇଥିଲେ, ପେଟ୍ ହେଉଥିଲେ ଯେନ୍ ଟ୍ୟାବଲେଟ୍ ଖାଏସୁଁ, ସେଟାକେ ଆମେ ପ୍ରତିଅମ୍ଳ ବଟିକା ବୋଲିକରି କହେସୁଁ, ଏଣ୍ଟାସିଡ୍ ବୋଲିକରି ଯେନ୍ଟା କୁହାଯାଏସି। ସେଥିରେ କାଣା ଥିସି? Magnesium hydroxide. Magnesium hydroxide. ଆମେ ଯେନ୍ ପେଟ୍ ଜାଲେ ଯେନ୍ ଔଷଧ ଖାଏସୁଁ, ସେଥିରେ ମ୍ୟାଗ୍ନେସିୟମ ହାଇଡ୍ରୋକ୍ସାଇଡ୍ ବୋଲି କରି ଗୁଟେ କ୍ଷାର ଥିସି। ତ ଇଟା ଥିଲା ଆଉ ଆମର୍ ଅମ୍ଳ ଆଉ କ୍ଷାର, ପ୍ରାକୃତିକ ଉତ୍ସ ଆର୍ ତାର୍ ଅମ୍ଳର ନାଁ ଆଉ କ୍ଷାରର ନାଁ।